ଆଉ ଇଟା ଦେଖୁନ୍, ଚାଲୁନ୍ ମୁଇଁ ଇଟଲି ବନାବାର ଟିକେ ଦେଖେଇ ଦଉଛେଁ, କାଏଁଯେ କି ମୁଇଁ ଇଟଲିର ବହୁତ ଥର ରେସିପି ଦେଖେଇ ଦେଇଛେଁ। ଆଉ ଇଟା ଦେଖୁନ୍, ମୁଇଁ ରାତିନୁ, ମାନେ ଦୁପହରୁ ପିସି ବତରେଇକି ରଖିଥିଲି, ତାରପରେ ପିସିଦେଲି ସନ୍ଧ୍ୟା ବେଲେ। ରାଏତ ଭର୍ ତାକେ ଟିକେ ବନ୍ଦ ତାର ଥି ପୁରା ରଖବାର ଅଛେ, ତ ହେଥି ଭଲ୍ ଫେନ୍ ଆଏସି। ତ ଏଇଟା ଦେଖୁନ୍, କେତେ ସୁନ୍ଦର ମାନେ ଫେନ୍ ଆଇସଛେ। ଆଉ ଇଟଲି ବନାଲେ ଏନ୍ତେ ତାର ଫେନା ଆସଲେ ବେଶୀ ବଢ଼ିଆ ବନସି, ହାଲକା ସଫ୍ଟ ହେସି। ଆଉ ତାରପରେ ଇଟାକେ ଯେନ୍ତେ ମୁଇଁ ଚାଉଲ୍ ବତରେଇଥିଲି ଆଉ ଉର୍ଦା ଦାଇଲ୍ ଦେଇଥିଲି, ବିରି ଦାଇଲ୍, ଆଉ ଯେନ୍ତେ 3-4 ଗିଲାସ୍ ଚାଉଲ୍ ଦେବେ ତ 1 ଗିଲାସ୍ ବିରି ଦାଇଲ୍ ଦେବେ, ତ ହେତ୍କି ବି ବଢ଼ିଆ ହେସି। ଆଉ ସେଥି ଟିକେ ଭାତ୍ ବଚିଥିବା ନା, ତ 1 କଟୋରୀ ଭାତ୍ ଦେଇଦେବେ ହେତ୍କି ଥି, ତ ବହୁତ ବଢ଼ିଆ ହାଲକା ହେସି। ଆଉ ତାରପରେ ଇଚ୍ଛା ଲାଗଲେ ମାନେ ଆଧା ଚମଚ କେତେ ସୋଡ଼ା ୟା ବେକିଂ ପାଉଡର ଯେନ୍ଟା ଥିବା ଘରେ ଦେଇଦେବେ, ତ ବହୁତ ହି ହାଲକା ବନସି ସେଟା। ତ ଇଟା ଦେଖୁନ୍, ମୋର୍ ପିସିକିରି ଇଟଲି ଚଢ଼େଇଦେଲି ଇଟା। ଆଉ ତାରପରେ ଇଟଲିର ରେସିପିଟା ଏନ୍ତେ ତ ବହୁତ ଥର ଦେଖେଇଛେଁ, ଚଟନିର ବି ରେସିପି ଦେଖେଇଛେଁ, ଲେକିନ୍ ଆଜ୍ ଚଟନିଟା କିଛି ନୂଆ ବନଉଛେଁ ତ ଦେଖଉଛେଁ। ଆଜ୍ ଚାଲୁନ୍ ତ ଆଜ୍ ନଡ଼ିଆ ନି ଦେବାର୍, ଚନା ଦାଇଲ୍ ନି ଦେବାର୍, ମୁଇଁ ଆଜ୍ ମାନେ ମିକ୍ସଚର୍‌ର ଚଟନି ବନାବି। ଆଉ ମିକ୍ସଚର୍ ଦେଖୁନ୍, ଇଟା ମାନେ ମିକ୍ସଚର୍, ଇଟା ଘିନୁଆ ମିକ୍ସଚର୍ ଏ। ଆଉ ଇଟାକେ ମୁଇଁ ମିକ୍ସଚର୍ ନଉଛେଁ, ସେଥି ସବୁଟା ମିକ୍ସ ଅଛେ, ସେଉ, ଯେନ୍ତି ଚନା ଦାଇଲ୍, ମୁଙ୍ଗଫଲି ଦାନା ସବୁ ମିକ୍ସଚର୍ ଏ, ତ ସବୁଟା ମିକ୍ସ ଅଛେ। ତ ହେଟା ନେଇଯାଇଛେଁ। ତାରପରେ ମୁଇଁ ମୁଙ୍ଗଫଲି ବି ଭାଜିକି ରଖିଛେଁ, ଆଉ ମୁଙ୍ଗଫଲିକେ ଭାଜିକରି ତାର୍ ଛିଲକାକେ ଛଡ଼େଇକରି ସେଟା ଅଲଗା ବି ରଖିଛେଁ। ଆଉ ତାରପରେ ଚନା ଯେନ୍ ଭାଜିକି ଦେସି, ହେଟା ନି ଦେବାର୍। ଇଟା ଯେନ୍ ଫୁଟଲା ଚନା ଆମେ ଖାଏସୁଁ, ଯେନ୍ ଇଟା ବେସନ୍ ବନସି, ହେ ଚନା ବି ଏନ୍ତେ ଫୁଟଲାଟା ଇଟା ରଖା ହେଇଥିସି, ଖାଏସୁଁ ତ ହେ ଚନା ବି ତ ତାର୍ ସବୁ ଛିଲକା ଗୁରା ଉତରେଇକରି ହେଥି ଦେଇଦେବି। ଇଟା କାଏଁଯେ ହେନ୍ତେ ହିଁ ତ ପୁରା ଭାଜଲା ଥିସି ଚନାଟା, ତ ତାର୍ ଛିଲକା ମାନକେ ବସ୍ ଖୁଲିକରି ଦେଇ ଦଉଛେଁ ହେଥି। ଆଉ ଇଟା ଦେଲି, ଚନା ଦେଲି, ମିକ୍ସଚର୍ ଦେଲି, ଆଉ ମୁଙ୍ଗଫଲି ଦାନା ମୁଇଁ ଭାଜିକରି ତାର୍ ଛିଲକା ଉତରେଇକରି ଟିକେ ପାଏନ୍ ଥି ଭିଜେଇ ଦେଇଛେଁ, ହେଟା ଦେବି, କାଏଁଯେ କି ସେ ଛିଲକା ଗୁରା ଟିକେ ଉଡୁଥିଲା, ତ ତାକେ ସାଫ୍ କଲା ବେଲେ ତ ଟିକେ ମୁଇଁ ପାଏନ୍ ଥି ଧୁଇଦେଲି, ତ ସବୁ ସେ ଛିଲକା ସାଫ୍ ହେଇଗଲା। ଆଉ ଏଇଟା ମିକ୍ସଚର୍ ଡାଲିଦେଲି, ଆଉ ତାରପରେ ଇଥି ଆଉ ଏନ୍ତେ କିଛି ମସଲା ନି ଦଉଁ, ନଡ଼ିଆ ଫଡ଼ିଆ କିଛି ନି ଦେବାର୍ ଆଜକା। ଆଉ ଏଇଟା ମୁଙ୍ଗଫଲି ଦେଖୁନ୍, ଏଇଟା ମୁଇଁ ଭାଜି କରି ତାରପରେ ଏଇଟାକେ ଛିଲକା ଥିଲା ବେଲେ ଟିକେ ଧୁଇଦେଲି, ତ ଛିଲକା ସବୁ ହଟାବାର୍ ଲାଗି। ଆଉ ନି ଧୁଇବାର୍ କଥା, ଲେକିନ୍ ଛିଲକା ଗୁରା ଥିଲା ବେଲେ ଟିକେ ଜାଦା ଛୋଟ୍ ଛୋଟ୍ଟା ମୁଇଁ ଧୁଇଦେଲି। ଆଉ ଏଇଟା ଚଟନିଟାକେ ବଢ଼ିଆ ପିସିଦେବି, ଆଉ ଇଥି କିଛି ଦେବାର୍ ଜରୁରତ୍ ନାଇଁ। ମୁଇଁ ଟିକେ ତେତେଲ୍ ଦଉଛେଁ, ତେତେଲ୍‌ର ମୁଇଁ ହେନ୍ତେ ବନେଇକରି ରଖିଛେଁ, ନୁନ୍ ଦେଇକରି, ତ ତାର୍ ପ୍ୟୁରି ବନେଇକରି ଫ୍ରିଜରେ, ତ ମୁଇଁ ହେଟା ୟୁଜ୍ କରସି। ଆଉ ତାରପରେ ହେଟା ଟିକେ ଅଧା ଚାମଚ ଦଉଛେଁ, ଯାହାର ଇଚ୍ଛା ନି ଲାଗଲେ ନି ଦେବେ ବି। ଆଉ ଚଟନିରେ ଟିକେ ଦେଲେ ଏନ୍ତେ ଇମଲି ବଗେରା ଖଟା ଟିକେ ଭଲ୍ ଲାଗ୍ସି, ଆଉ ଟିକେ ନୁନ୍ ଦଉଛେଁ। ଆଉ ଇଥି ମାନେ କାଏଁଯେ କି ଯେନ୍ ଭିସିଙ୍ଗା ପତର୍ ଭାଜିକି ଦେସୁଁ, ହେଟା ତ ମିକ୍ସଚର୍‌ରେ ବହୁତ ସାରା ପଡ଼ିଛେ। ତାରପରେ ଇଟା କିଛି ଭାଜବାର୍ ଆଉ କିଛି ନିନ, ମିର୍ଚା ମୁର୍ଚି ବି, ମିକ୍ସଚର୍‌ଟା ବି ଝାଲ୍ ମିକ୍ସଚର୍ ଏ, ତ ମିର୍ଚା ମୁର୍ଚି ବି ମୁଇଁ କିଛି ନି ଦେଇ। ଆଉ ଏଟାକେ ପୁରା ଫାଇନ୍ ପେଷ୍ଟ କରିଦେବି। ଆଉ ତାରପରେ ଚଟନିଟା ଯାହାକେ ଯେତ୍କି ମୋଟା ପତଲା ମାନେ ପେଷ୍ଟ ବନେଇ ପାରବେ, କାହାକେ ପତଲା ପେଷ୍ଟ ଭଲ୍ ଲାଗ୍ସି କି ମୋଟା ପେଷ୍ଟ। ଆଉ ଇଟଲିରେ କାଁ ହେସି, ଟିକେ ପତଲା ପେଷ୍ଟ ଥିଲେ ଇଟଲିକେ ଡୁବେଇ ଡୁବେଇ କରି ଖାଇଲେ ଭଲ୍ ଲାଗ୍ସି। ତ ମୁଇଁ ହେନ୍ଥିର୍ ଲାଗି ଟିକେ ପତଲା ପେଷ୍ଟ କରିଛେଁ। ଆଉ ଇଟା ମୋର୍ ଚଟନି ହେଇଗଲା, ତାରପରେ ଇଟଲି ବି ହେଇଗଲା। ଦେଖୁନ୍ ତ ଆଉ କେତେ ବଢ଼ିଆ ହାଲକା ହେଇଛେ ଇଟଲିଟା, ପୁରା ସଫ୍ଟ ହେଇଛେ। ଇଟଲିଟା ଯଦି ସଫ୍ଟ ହେଇଥିଲେ କିଛି ଥି ବି ଖାଇ ଖାଇ ଭଲ୍ ଲାଗ୍ସି, ସସ୍ ହଉ କି କିଛି ବି, ଯେନ୍ତେ ଟମାଟର ଚଟନି ବି ବନେଇଦେଲେ ଭଲ୍ ଲାଗ୍ସି। ଲେକିନ୍ ଇଟଲି ସାଙ୍ଗେ ସାମ୍ବର ହଉ ୟା ଜାଦା କରି ନଡ଼ିଆ ଚଟନି ଯେନ୍ ଆମର୍ ଚନା ଦାଇଲ୍‌ର ବହୁତ ବଢ଼ିଆ ରହେସି, ସେଟା ଫାଷ୍ଟ ଆଏ ତାର୍, ତାରପରେ ଯେନ୍ଟା ଅଛେ, ତାରପରେ ସେକେଣ୍ଡ ଆଏ ସବୁଟା କହେବାରେ। ଚନା ଯେନ୍ ଦାଇଲ୍ ଥି ଆଉ ନଡ଼ିଆ ଦେଇକିରି ପିସ୍ସୁଁ, ସେଟା ତ ବହୁତ ବଢ଼ିଆ ଲାଗ୍ସି। ଆଉ ତାରପରେ ଆଜକା ମୁଇଁ ମିକ୍ସଚର୍‌ର ଚଟନି ବନେଇଛେଁ, ତ ହେଟା ବି ବହୁତ ବଢ଼ିଆ ଟେଷ୍ଟି ବନିଛେ। ଆଉ ଇଟଲିଟା ଦେଖୁନ୍ କେନ୍ତେ ପୁରା ହାଲକା ବନିଛେ, ଆଉ ଏନ୍ତେ ହାଲକା ବନଲେ ହିଁ ଇଟଲିଟା ଭଲ୍ ଲାଗ୍ସି ଖାଏବାର୍ ଲାଗି। ଆଉ ଯେତେ ଭଲ୍ ଚଟନି ବି ଥିବା, ଇଟଲିଟା ଯଦି କଡ଼ା ହେଇଯିବା ବୋଲେ ଖାଇ ଖାଇ କାହାକେ ବି ଭଲ୍ ନି ଲାଗେ। ଇଟଲିଟା ସଫ୍ଟ ହି ରହେଲେ ମାନେ କିଛି ଥି ବି ଡୁବେଇ ଦେବେ, ଯେତ୍କି ସଫ୍ଟ ହେଇଛେ, ଯଦି ଗାଢ଼ା ଗୁରସ୍ ବଢ଼ିଆ ଖଲେଇକରି ହେତି ଚିନି ଉନି ଦେଇକରି ବି ଦେଇଦେବେ, ତ ପୁରା ରସଗୁଲ୍ଲା ମନ୍ତା ସେଟା ବି ସୋକ୍ କରିଦେବା, ହେଟା ବି ହେନ୍ତେ ଯାହାକେ ମାନେ ଖାଇପାରବେ, ଯାହାକେ ଯଦି ମିଠା ବାଲା ଆଇଟମ୍ ମନ୍ ଲାଗ୍ସି ବେଲେ। ଆଉ ଇଟା ଦେଖୁନ୍, ମୋର୍ ଟିକେ ଚଟନିକେ ଛୋଁକ୍ ଦେବାର୍ ଲାଗି ଭିସିଙ୍ଗା ପତର୍, ସୁରସୋ ଆଉ ଶୁଖା ମିର୍ଚା ଏନ୍ତେ ଦେଇକରି ଛୋଁକ୍ କରିଦଉଛେଁ, କାଏଁଯେ ଚଟନିକେ ଯେତ୍କି ବି ଭଲ୍ ଥିଲେ ଟିକେ ଛୋଁକ୍ ନି ଲଗାଲେ ତାର୍ ସ୍ୱାଦ୍ ନି ଲାଗେ। ତ ଛୋଁକ୍ ଲଗେଇ ଦଉଛେଁ ଇଟା ଚଟନିକେ। ଆଉ ଚଟନି ରେଡ଼ି ହେଇଗଲା। ଆଉ ଇ ମିକ୍ସଚର୍ ଚଟନି ବି ବହୁତ ବଢ଼ିଆ ଟେଷ୍ଟ ଥିଲା। ଯେ ଚନା ଦାଇଲଟା ଆମେ ଭାଜିକି ଦେସୁଁ, ସେଟା ଶୁଖା ଭଜା ହେଇଥିଲା ଯେନ୍ତି ଚନାଟା। ଆଉ ମୁଙ୍ଗଫଲି ଦାନା ତ ଦେସୁଁ, ତ ଏଇଟା ବି ବହୁତ ବଢ଼ିଆ ଟେଷ୍ଟି ଚଟନି ବନିଥିଲା, ଇଟଲି ଆଉ ଚଟନି। ଆଉ ଏଇଟା ବହୁତ ବଢ଼ିଆ ଟେଷ୍ଟ ଲାଗୁଥିଲା ଚଟନି। ଏନ୍ତେ ବି ଥରେ ଆପଣମାନେ କିଏ ଇଚ୍ଛା ଲାଗଲେ ବନେଇକିରି ଖାଇ ଦେଖିବେ। ଆଉ ଏଇଟା ମୋର୍ ଇଟଲି ଚଟନି ରେଡ଼ି ହେଇଗଲା ଖାଇବାର୍ ଲାଗି। ଆଉ ବହୁତ ସାରା ବେଟର୍ ଥିଲା ବନାବି, ଆଉ ଏଇଟା ଫାଷ୍ଟ ଦେଖାବାର୍ ଲାଗି ମୁଇଁ ଏତ୍କିଟେ ବନେଇକି ଟିକେ ଦେଖେଇଦେଲି। ଆଉ କେନ୍ତେ ଲାଗଲା ବତାବେ କମେଣ୍ଟ କରିକି, ଭଲ୍ ଲାଗଲେ। ଆଉ ଏଇଟା ଦେଖୁନ୍, ନାସ୍ତା ଲାଗି ଟିକେ ବାହାର କରାହଉଛି। ଚାଲୁନ୍, କେନ୍ତି ବାହାରୁଛେଁ ଦେଖମା। ଆଉ ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ। ବଡ଼ ମାନକେ ବହୁତ ବହୁତ ନମସ୍କାର, ରେସପେକ୍ଟ ଦଉଛେଁ, ଛୋଟ ମାନକେ ସ୍ନେହ ଆଶୀର୍ବାଦ। ଆଉ ଯେନ୍ ମାନେ ମୋ ଚ୍ୟାନେଲ୍ରେ ଜୁଡ଼ି ରହିଛନ୍, ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ ଏଖେନ୍ ଫାଷ୍ଟ ଜୁଡ଼ୁଛନ୍, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ ଜୁଡ଼ିଛନ୍, ସେମାନେ ତ ସବସ୍କ୍ରାଇବ୍ କରିଥିବେ। ଯେନ୍ ମାନେ ନୂଆ ଜୁଡ଼ୁଛନ୍, ସବସ୍କ୍ରାଇବ୍ କରୁନ୍। ଭଲ୍ ଲାଗଲେ ଲାଇକ୍, ସେୟାର ଟିକେ କରବେ। ଆଉ ଯେନ୍ ମାନେ ମୋର୍ ଭିଡ଼ିଓ ଗୁରା ଦେଖୁଛନ୍, ସବସ୍କ୍ରାଇବ୍ ତ ପହଲା ଥର କରବେ ହି। ଯଦି ସବସ୍କ୍ରାଇବ୍ ନି କଲେ ମୋର୍ ଭିଡ଼ିଓ ଗୁରା ଦେଖି ନି ପାରନ୍। ଆଉ ଘଣ୍ଟିର ବି ବଟନ୍ଟା ଜରୁର ଦବାବେ କି ମୋର୍ ଯେତ୍କି ବି ଭିଡ଼ିଓ ମୁଇଁ କରବି ସବୁ ଆସିପାରବା ଆପଣମାନଙ୍କର। ନାଇଁ ତ ଘଣ୍ଟି ବଟନ୍ ନି ଦବାଲେ କାଁ ହେଲା, ଥରେ ଦେଖଲା ବାଦ ମୋର୍ ଭିଡ଼ିଓଟା ଫେର୍ ସର୍ଚ୍ଚ କଲେ ଯାଇକିରି ଆସ୍ବା। ଆଉ ଘଣ୍ଟି ବଟନ୍ଟା ଦବେଇ ଦେଲେ କାଁ ହେସି, ସବୁବେଲେ ଯେତ୍କି ବି ନୂଆ ଭିଡ଼ିଓ ଆସ୍ବା, ଆସି ଆସି। ଆଉ ଏଇଟା ଘରୁ ବାହାରଲା ବେଲେ ଟିକେ ବଗିର୍ ମୁଇଁ ଘିଚି ଦଉଛେଁ ଟିକେ, ଆମର୍ ମହଲ୍ଲାନୁ ବାହାରୁଥିଲୁ ବେଲେ। ଆଉ ଇଟା ଯିମୁ ଟିକେ ଇନୁ ଆମର୍ ଘର୍ନୁ ପହେଲା ଯିମୁ 7 କିଲୋମିଟର ଆଡ଼କେ ଗୁଟେ ଜାଗାକେ, 7-8 କିଲୋମିଟର। ତାର୍ ପରେ ସେନୁ ଫେର୍ ଆଉ ଫେର୍ କେନ୍ କେନ୍ ଆଡ଼େ ଯିବି, ସେଟା ଦେଖାବି ଆପଣମାନକେ। ଆଉ ଯେତେବେଲେ ଘରୁ ବାହାରଲୁ, ପୁରା ବହୁତ ଖରା ଥିଲା, ମାନେ 3:30 କେତେ ହେଇଥିଲା, ଖରା ବହୁତ ଥିଲା। ଆଉ ମାନେ ବର୍ଷାର ଟିକେ ବି ନା ଗନ୍ଧି ନି ଥାଇ କହେବାରେ, ଏତେ ଖରା ଥିଲା। ତ ସବୁ କପଡ଼ା ଛତେ ରଖିକରି ଯାଇଥିଲି ମୁଇଁ। ଆଉ ଇଟା ଦେଖୁନ୍, ଆମେ ଯେନ୍ ଜାଗାକେ ପହଞ୍ଚିଲୁ, ମାନେ ଇଠାନେ ଏକା ଗୁଟେ ବହୁତ ବଡ଼ ଫିଲ୍ଡଟେ ଅଛେ, ଆଉ ସେ ଫିଲ୍ଡନେ ଏନ୍ତେ ଫୁଟବଲ୍ ଖେଲସନ୍। ତାର୍ ପରେ ତାର୍ ବଗଲ୍ ଥି ମାନେ ଏରୋପ୍ଲେନ୍ର ମାନେ ମଇଦାନ ଏ ସେଟା, ମାନେ ଫିଲ୍ଡ ଏ, ଏରୋପ୍ଲେନ୍ ଉଡ଼ସି ସେନୁ, ହେଲିକପ୍ଟର, ଏରୋପ୍ଲେନ୍। ଆଉ ସେଥିର୍ ଲାଗି ଆମେ ଦେଖବାର୍ ଲାଗି ଯାଇଥିଲୁ ଏରୋପ୍ଲେନ୍ ଆଉ ହେଲିକପ୍ଟର ଗୁରା, ମାନେ ଛୁଆମାନକେ ଟିକେ ଦେଖାମୁ କହିକିରି ଉଡ଼ସି ବେଲେ। ଆଉ ବେଲେ ହେନେକା ସବୁଦିନେ ଦୁଇ ଟାଇମ୍ ଉଡ଼ସି, ଗୁଟେ 12 ବଜେ, ଗୁଟେ କେତେ 1:30 ବଜେ, 3 ବଜେ ଏନ୍ତେ। ତ ଆମେ ଗଲୁ ବେଲେ ଜଷ୍ଟ ଏଟା ଉଡ଼ି ଯାଇଥିଲାନ ଏରୋପ୍ଲେନ୍। ତ ଦୁହିଟା ଏରୋପ୍ଲେନ୍ ଉଡ଼ି ଯାଇଥିଲାନ। ଆଉ ବେଲେ ଇନେକା ଆମେ ଇନେ ଯେନ୍ ମେଢା ଗୁରା ଚରୁଥିଲେ ସବୁକେ ଉଠାଲି। ଆଉ ଇନେ ବହୁତ ବଡ଼ ଫିଲ୍ଡଟା ଅଛେ, ତ ହେନେକା ମୁଇଁ, ତାର୍ ବାପା କହିଲେ ଆସିଛୁଁ ବୋଲେ ଚଲୋ ଗାଡ଼ିଟା ଡ୍ରାଇଭିଂ ଶିଖି ପକା କହିକିରି ସେ ଆମର୍ ଛୁଆକେ ଡ୍ରାଇଭିଂ ଶିଖଉଥିଲେ। ତ ଇଠାନେ ଖୁବ୍ ସାରା ମେଢା ଗୁରା ଚରୁଛନ୍। ଭଲ୍ ଲାଗୁଥିଲା, ଲେକିନ୍ ଘରୁ ବାହାରଲୁ ବହୁତ ଖରା ଥିଲା। ଆଉ ସେନେ ପହଞ୍ଚିଲା ବେଲକେ ବାପରେ, ଏତେ ବଡ଼ ବାଦଲ ସବୁ ଘଡ଼ଘଡ଼ାଲା, ଯେତ୍କି ଖରା ଥିଲା ସବୁ ସେ ସୂରଜ ଲୁକି ଗଲା ପୁରା ବାଦଲରେ। ଆଉ ପୁରା ଏକଦମ୍ ମାନେ ବର୍ଷା ଏଖେନ୍ ବର୍ଷି ଦିଏ, ଏଖେନ୍ ବର୍ଷି ଦିଏ, ଆମେ ତାର୍ କଲା। ଫିର୍ ବି ଆମେ ଦୁଇ ତିନ୍ ରାଉଣ୍ଡ ବାଗିର୍ ସେ ତାକେ ଚଲାଇକରି ଶିଖାଲେ। ତାର୍ ପରେ ଫେର୍ ଘେ ଆମେ ଦି ଟିକେ ଭଲ୍ ଲାଗୁଥିଲା ଇଠାନେକା ପୁରା ମଇଦାନରେ, ତ ଟିକେ ଟିକେ ଏନେ ପୁରା ବୁଲୁଥିଲୁ। ବଗଲରେ ହେଟା ଏରୋପ୍ଲେନ୍ର ଯେନ୍ତା ଟିକେ ଟିକେ ଦିଶୁଥିଲା, ହେଟା ଏରୋପ୍ଲେନ୍ ଗୁରା ଖାଡ଼ା ଥିଲା, ଦୁଇଟା, ଗୋଟେ ହେଲିକପ୍ଟର ଏରୋପ୍ଲେନ୍ ଖାଡ଼ା ଥିଲା। ଆଉ ଇନେକା ମୁଇଁ, ଇନେକା ଦେଖୁଛନ୍ ମାନେ, ମୁଇଁ ଗୁଟେ ବଡ଼ଟେ ଘୁଏର୍ ଦେଖଲି, ପୁରା ବଡ଼ଟେ। କାର୍ ଚଲଉଥିଲେ ସେ ଛୋଟ ଛୋଟ ମାନେ ଚିଡ଼ିଆ ଗୁରା ଯେନ୍ ମାନେ ଚାଲୁଥିସନ୍, ଉଡ଼ି ନି ପାରନ୍, ହେ ଚିଡ଼ିଆ ଗୁରା ବି ଥିଲେ। ବୋଲେ କାର୍ର ଆବାଜରେ ଉଡ଼ି ସେମାନେ ଲୁକି ଗଲେ ଝାଡ଼ି ଭିତରେ, ଯେନ୍ ବୁଦା ଗୁରା ଅଛେ। ଆଉ ବଡ଼ଟେ ମୁଇଁ ଘୁଏ ଦେଖଲି ବୋଲେ, ପୁରା ତାକୁ ରୁକ ରୁକ ଟିକେ ଉଠାବି କହିଲି ବୋଲେ ସେ ନା କାର୍ର ଆବାଜରେ ହେନେ ଢୁକି ଗଲା ସେ, ମାନେ ଏ ଯେନ୍ ଝାଡ଼ି ଯେନ୍ ମାନେ ଯେନ୍ ବୁଦାଲିଆ ଜାଗା ଅଛି, ଢୁକି ଗଲା ହେନେ। ତ ସେ ତାର୍ ବାପା ସେ ଛୁଆ ଦେଖମୁ ଟିକେ, ତାର୍ ବାପା ଟିକେ ଦେଖଲେ, ଲେକିନ୍ ଆମ ଛୁଆ ଦେଖି ନି ପାରଲା। ବାବୁଟା ତ ଶୁଇ ଯାଇଥିଲା ଗାଡ଼ିରେ। ତ ତ ହେଟାକେ ସେ ଟିକେ କ୍ୟାମେରାରେ ଘିଚ୍ମୁ, ଏଇ ବଡ଼ ଛୁଆକେ ଦେଖାମୁ କହିକରି ବି ଏନେକା ତାକୁ କେତଲି ବେଲ୍ ତ ପୁରା ଜୁଗି ରହିଥିଲେ, ଆଉ ତାକେ ପଥର ବି ମାରୁଥିଲେ, ମୁଇଁ ଟିକେ ଜଷ୍ଟ ଘିଚି ପକାଲି ଏଟା। ये लोग खा जाते हैं क्या? अरे यार, बेचारे को। ଇଦି ସେ ନଜର ରଖିଥ ମମ୍ମି, ପଛରେ ନଜର ରଖିଥ। କେତେ ବଡ଼? ଏନେକା ଖୁଜୁଛନ୍ ଇଟାକେ, ମାନେ ଇନେକା ଭିତରେ ବାହାରବା ବେଲେ ଟିକେ ଘିଚ୍ମୁ କହିକରି। ମୁଇଁ ମନା କରିଥିଲି କି ଆରେ ନି ଯ ଭିତରେ, ବାହାରି ଯିବା, ବେକାର କୁଦାବା କାଣା କରବା କହିକରି। ବଡ଼ଟା ଥିଲା, ଲେକିନ୍ ମାନେ ନି ମାନୁଥିଲେ। ଫିର୍ ଭି ସେ ତାକେ ସେ ଗୁଟେ ପଥରଟେ ମାରୁଥିଲେ କି ବାହାରବା ବେଲେ ତାକେ ଘିଚ୍ମୁ, ଲେକିନ୍ ତାର୍ ଲାଗୁଛେ ସେନେ ତାର୍ ଗାତ୍ ବଗେରା ଥିବା, ଗାଢ଼ା, ତ ହେନେ ଭିତରେ ଢୁକିଥିବା। ସେ ଚଢ଼େଇ ଗୁରା ବି ପୁରା ଥିଲେ, ବଡ଼ ବଡ଼ ଚଢ଼େଇ ଗୁରା ହେନ୍ତେ ହେ ବୁଦା ବୁଦା ଭିତରେ ସବୁ ଢୁକିକରି ଢୁକିଗଲେ। ଆଉ ସାଇଡ୍‌ରେ ବହୁତ ପଥର ପଥର ଗୁରା ଅଛେ, ସେ ଯେନ୍ ଘର୍ ବନାସୁଁ ପଥର ଗୁରା, ବଡ଼ ବଡ଼ ଚଟାନ ପଥର ଗୁରା। ଆଉ ହେନେକା ବି ବହୁତ ବହୁତ ଗାଢ଼ା ଗାଢ଼ା ଗୁରା ଅଛେ। ଦେଖାବି ଚାଲୁନ୍ ତା ଆଗାଡ଼େ କାଣା କାଣା ଅଛେ। ମୁଇଁ ନି ଦେଖି, ମୁଇଁ ତ ହେଦି ଦେଖୁଥିଲି। ଆଉ ଇଟା ଆମେ ଡ୍ରାଇଭିଂ କରୁଥିଲୁ ବୋଲେ ହେଟାକେ ଘୁଏକେ ଦେଖଲୁ ବୋଲେ ହେଟା ହିଁ ଉତରି ଗଲୁ। ଆଉ ମାନେ ଖାଡ଼ା କରିକରି ହେଟାକେ ଉଠାମୁ କହିକରି ଟିକେ କରିଥିଲୁ, ମନା କରିଥିଲି, ନି ଉଠ ବେକାର, ଆଉ କାଣା କାଣା ଆସିଯିବେ, ଖାଲି ଫିଲ୍ଡ ଅଛେ ନା, ଏଖେନକା ବର୍ଷା ଦିନ ବି ଆଏ କହୁଥିଲି ବୋଲେ ନି ମାନୁଥିଲେ, ମାନେ ଜବରଦସ୍ତି ହେନ୍ତେ ଉତରି ପଡୁଥିଲେ ଏଟା। ସେ ଆଉ ଏଟା ମାନେ କେତେ ଖରା ଥିଲା, ବାଦଲ କେନ୍ତେ ଘେରେଇ ଦେଲା ସବୁଆଡ଼େ ଅନ୍ଧାର ବେଲେ ମୌସମଟା ଏନ୍ତେ କରିଦେଲା ବେଲେ ଭଲ୍ ନି ଲାଗେ। ସକାଲ ଟାଇମ୍‌ରେ ଯେତେ ବି ମାନେ ବାଦଲ ଥିଲେ ବି କିଛି ନି ଲାଗେ। ଯଦି ସନ୍ଧ୍ୟା ଟାଇମ୍‌ରେ ଯଦି ଖରା ପଲେଇ ଯିବା ଆଉ ବାଦଲ କରବା ବେଲେ ସେ ଜାଗା ଗୁରାତି ଏନ୍ତେ ଜାଗାତି ଭଲ୍ ଲାଗେନି ବୋଲେ ପଲଉଁ ପଲଉଁ କହୁଥିଲି, ଫିର୍ ବି ମାନେ ମାନୁ ନି ଥିଲେ। ତିନ୍ ଚାର୍ ରାଉଣ୍ଡ ପୁରା ଫେର୍ ଲଗାଲା। ସେ ଛୁଆକେ ଚଲେଇ କହେଲେ ଟିକେ, ଆମର୍ ଛୁଆକେ ଟିକେ ତାକେ ଡ୍ରାଇଭିଂ ଟିକେ ଶିଖେଇ ଦେସି କହିକରି ତାକେ। ଇନେ କାଣା କି ଖାଲି ଜାଗା ଏ, ଆଉ ପୁରା ବଡ଼ ଫିଲ୍ଡ ଅଛେ, ରାଉଣ୍ଡ ରାଉଣ୍ଡ କରିକରି ମାନେ ଡ୍ରାଇଭିଂ କରବାର୍ ଲାଗି ବଢ଼ିଆ ଏ କହିକରି। ଅଲଗାନେ କାଁ ହେସି, ଛୋଟ୍ ଗ୍ରାଉଣ୍ଡ ଥିବା ଆଉ ସେନେ କା ମାନେ ସବୁ ଗ୍ରାଉଣ୍ଡରେ ଆଲାଉ ନି ଥାଏ। ତାରପରେ କେନ୍ସିନେ ଛୋଟ୍ ଛୋଟ୍ ପାଖର୍ ପାଖର୍ ଗ୍ରାଉଣ୍ଡ ମାନକେ ମାନେ ଗୁଟେ ନି, ପୁରା ଚାରଟା ଛଅଟା କାର୍ ଆନିଥିବେ ଆଉ ସେନେ କା ସମସ୍ତେ ହିଁ ଡ୍ରାଇଭିଂ ଶିଖୁଥିସନ୍। ତ ହେନେ ଏତେ ଭଲ୍ ନି ଲାଗେ, ତାକେ ଛାଡ଼, ତାକେ ଛାଡ଼, ହେନ୍ତେ ଟାଇପର୍। ଇନେ ପୁରା ଖାଲି ଅଛେ, ତ ଇନେ କା ଆଉ ଇଟା ଦେଖୁନ୍, ଇଟା ମାନେ ଇଟା ଇ ଯେ ଇଂରେଜ ଜମାନାରେ ଯେନ୍ ତାକର୍ କିଲା ଗୁରା ଥିଲା, ମାନେ ସବୁଆଡ଼େ ତାକର୍ ଯେନ୍ତେ ପଡ଼ାପ୍ ଡାଲୁଥିଲେ କହେବାର୍ କେ, ମାନେ ବହୁତ ପୁରା ଇଟା ସବୁ ତ ଜଙ୍ଗଲ ହିଁ ଥିଲା ଆଗ ଇଟା ସବୁ। ଆଉ ଇନେ ବିଲାସପୁରରେ ବହୁତ ଇଂରେଜ ମାନକର୍ ସବୁ ମାନେ ଅଲ୍ ଟୋଟାଲ ଜାଗାରେ ତାଙ୍କର୍ ଜାଗା ସବୁନେ ଅଛେ ତାଙ୍କର୍ ଚିହ୍ନା। ରେଲୱେରେ ଯେନ୍ ବଡ଼ ବଡ଼ କ୍ଲବ୍ ଗୁରା ତାକର୍ ଥିଲା, ହେଟା ଗୁରା ଏଖେନ୍ ସ୍କୁଲରେ ପରିବର୍ତ୍ତନ ହେଇଯାଇଛେ। ଆଉ ବହୁତ କିଛି ଯେନ୍ ଅଫିସର କ୍ଲବ୍ ଗୁରା ଅଛେ, ତାର୍ ପରେ ସୁଇମିଂ ପୁଲ୍ ନୁ ନେଇକରି ଯେନ୍ ମାନେ ଯେନ୍ ଅଫିସର ଯେନ୍ ବଙ୍ଗଲା ଗୁରା ଅଛେ, ବଙ୍ଗଲୋ ଗୁରା ବି ସବୁ ଅଂଗ୍ରେଜ ଜମାନାର, କ୍ୱାର୍ଟର ବି ଅଂଗ୍ରେଜ ଜମାନାର। ଲେକିନ୍ ବହୁତ ଏଖେନ୍ ତୁଡ଼ି ଦଉଛନ୍, ଲେକିନ୍ ତାର୍ ଡିଜାଇନ ମାନେ ପୁରା ଅଲଗ ହି ଟାଇପର, ସେଟା ପଛେ ବତାବି କେବେ। ଆଉ ଇଟା ଦେଖି ଦେଉନ୍ କି ଇଟା ମାନେ ଇନେ ଯେନେ ଯାଇଥିଲୁ, ଇଟା ଇଂରେଜ ଜମାନାର ଇଟା କିଲା ଗୁରା ଏ, ମାନେ ସବୁନେ ଏନ୍ତେ ଜଙ୍ଗଲ ଥି, ଆଉ ଇଠାନେ ବହୁତ ପୁରା ଇଆଡ଼େ ସିଆଡ଼େ ପୁରା ଜଙ୍ଗଲ ଜଙ୍ଗଲ ମେତାର ଅଛେ, ମାନେ ନର୍ସରୀ ସେଟା କହେବାରେ, ବହୁତ ସାରା ଗଛ୍ ଗୁରା ସବୁ ରକମର ଅଛେ। ଆଉ ସେନେ ଏନ୍ତେ ଏନ୍ତେ ଘର୍ ଗୁରା ବହୁତ ଅଛେ। ସେନେ ଇଂରେଜ ମାନେ ସବୁଠାନେ ତାକର୍ ଗୁଟେ ଗୁଟେ ଏନ୍ତେ ସିପାହୀ ଯେତ୍କି ରହିଥିବେ ସେ ଜମାନା ଥି, ଏନ୍ତେ ତ ଆମକୁ କିଛି ଜନା ନି ନ, ଲେକିନ୍ ଇତିହାସରେ ଇଟା ସମସ୍ତେ ଜାନୁଛନ୍, କାହିଁକି ଜାଦା ପୁରାନା ଗୁରା ବି ନୁହେଁ ଇଟା। ମୋର୍ ଶଶୁର୍ ଘରେ ବି ସବ୍ ଜାନୁଛନ୍, ଆଉ ହେନର୍ ଆଖର୍ ପାଖର୍ ମାନେ ବି ଯେ ରହୁଛନ୍ ସବୁ ଜନା ଅଛେ ସମସ୍ତଙ୍କେ। ହେଟା ଅଂଗ୍ରେଜ ମାନେ ରହୁଥିଲେ, ହେଟା ଗୁରା ପଡ଼ାପ୍ ଗୁରା ତାର୍। ଆଉ ଅଗଲ୍ ବଗଲ୍, ରୋଡ୍‌ର ଅଗଲ୍ ବଗଲ୍ ଦୁଇଟା ବଡ଼୍ ବଡ଼୍‌ଟା ଥିଲା। ମୁଇଁ କେନ୍ତେ ଘିଚ୍ଲି, ଟିକେ ଗାଡ଼ିରେ ମାନେ ଚଲାଲା ବେଲେ ଘିଚିଛେଁ ତ ଟିକେ ଟିକେ ମାନେ ଅଲଗା ଅଲଗା ଦିଶୁଛେ। ଆଉ ସେଟା ଏଖେନ୍ ସବୁ ଖଣ୍ଡିତ୍ ହେଇଯାଇଛେ, ମାନେ ଏତେ ଭଲ୍ ସେ ଜନା ନି ଯିବାର୍, ମାନେ ତାର୍ କାଏଁ ଉପରେ ସେ ଖଣ୍ଡ ବିଖଣ୍ଡ ରୂପ୍ ଗୁରା ଅଛେ, ଏନ୍ତେ ସଏଗା ନି ନ, ତାର୍ ଉପରର୍ ଛତ୍ ନି ନ ସବୁ। ଆଉ ତାର୍ ପରେ ଯେନ୍ଟା ଭାଙ୍ଗିଥିବା, ଆଉ ସେଥି ଲୋକମାନେ ବି ସବୁ ଜିନିଷ୍ ଯେନ୍ ଯେନ୍ଟା ସବୁ ଯେତେବେଲେ ସରକାର୍ ସେଟା ନି ଦେଖବାର୍, କିଛି ନି ତ ଲୋକମାନଙ୍କର ବି ଯେନ୍ ଯେନ୍ଟା ସେଥି ଦରକାର୍ ସେଟା ସବୁ ନେଇ ନୁଆ ଯାଇଥିବେ। ତ ସେ ଖାଲି କାନ୍ଥି ଗୁରା ହିଁ ହେନ୍ତେ ଅଛେ। ଆଉ ଇଟା ଦେଖୁନ୍, ଫେର୍ ସେ ମେଢା ଚଲଉଥିଲା, ବହୁତ ସାରା ମେଢା ଥିଲେ। ଆଉ ଇଟା ଇ ଲୋକଟା ବି ମେଢା ଚରଉଛେ ବେଲେ ଆମେ ତାର୍ ସାଙ୍ଗେ ଟିକେ କଥା ଲାଗଲୁ, ତାର୍ ସାଉଣ୍ଡ ବି ଥିବା ଟିକେ ଏଥି। ଆଉ ତାର୍ ପରେ ଆମେ ଇଠାନୁ ଫେର୍ ଆଉ 4 କିଲୋମିଟର ହେବା, ମାନେ ଫେର୍ କା ପୁରା ବର୍ଷା ଆସିଗଲା। ତ ବର୍ଷା ଆସିଗଲା ବେଲେ, ଫିର୍ ବି ତାର୍ ବାପା କହେଲେ, ଏତେ ଦୂର୍ ଆସିଛୁଁ ତ ଚାଲ୍ ସେଦି ମାନେ ଚକରଭାଟା ଅଛେ, ହେଦି ଟିକେ ବୁଲିକିରି ଆସିଯାଉଁ, ଚାଲ ହେ ବାଟୁ କରି ଫେର୍, ମାନେ ଇଟା ଆମେ ଅଲଗା ରୋଡ ଆଡ଼େ ଯାଇଛୁଁ, ଆଉ ସିଆଡ଼େ ପୁରା ସିଟି ଆଡ଼େ। ଲେକିନ୍ ବର୍ଷା ଏତ୍କି ଆଏଲା ବହୁତ ସାରା ସିଆଡ଼େ, ମାନେ ଏତ୍କି ବର୍ଷା ହେଲା ଯେ ମତେ ପୁରା ସେ କପଡ଼ା ଲାଗି ମତେ ଚିନ୍ତା ଲାଗୁଥିଲା କି ମୁଇଁ ଘରେ କପଡ଼ା ଛାଡ଼ିକିରି ଛତେ ଯାଇଛେଁ, ମୋର୍ ସବୁ ମାନେ ମେସିନ୍ରେ ଶୁଖା କରି ଚିପେଇଥିଲି, ଆଉ ପରେ ଏନ୍ତେ ଶୁଖେଇଛେଁ, ବେକାର୍ ଥି ଶୁଖେଇଛେଁ। ମତେ ମାଇଣ୍ଡ ଖରାପ୍ ହଉଥିଲା କି ଏତେ ଏତେ କପଡ଼ା ମୋର୍ ଭିଜି ଯାଇଥିବା କହିକିରି। ଆଉ ସେନେ ଏତେ ବର୍ଷା ହେଲା କି ମୁଇଁ ଆଉ କିଛି ଉଠେଇନି, ପୁରା କାର୍ ଭିତରେ ପାଏନ୍ ଆସି ଯାଉଥିଲା, ମତଲବ୍ ହେନ୍ତେ ପାଏନ୍ ଆସୁଥିଲା, ତ କିଛି ମୁଇଁ ଉଠେଇନି, ଅନ୍ଧାର୍ ବି ହେଇଥିଲା ନ। ଆଉ ଯେତେବେଲେ ଆମେ ଇଦି ଆମର୍ ଇଲାକା ଆଡ଼କେ ଆସିଗଲୁଁ, ବେଲେ ଯେନେ ସିରଗିଟି ଆଡ଼େ ଆସିଗଲୁଁ, ତ ସେନେ ବିଲକୁଲ୍ ସେ ବର୍ଷା ଟିକେ ବି ନି ଆସି, ସବୁଆଡ଼େ ଧୁଇ ଲୋଡୁଛେ। ଆଉ ସେନେ ଏତେ ଜୋରଦାର ବର୍ଷା ହେଲା ଯେ କହନି। ଫେର୍ ଇଟା ଆଇସ୍କ୍ରିମ୍ ପାର୍ଲର ନିକେ ଆସିକରି ଇଟା ମାନେ ଗୁରସ୍ ଫୁରସ୍ ସବୁ ମିଲସି, ଘିନଲୁ। ଆଉ ଇ ଛୁଆମାନକେ ଜାଣା ଦରକାର, ଆଉ ଫେର୍ ଘରକେ ଆସଲୁ। ରହେଲି, ନମସ୍କାର, ଜୟ ଜଗନ୍ନାଥ। ଭଲ୍ ଲାଗଲେ ଲାଇକ୍, ସେୟାର କରବେ। ବାଏ।